ଆଜିର୍ ଦୁନିଆରେ ଆପଣ ଯେତେ ବି ଭଲ୍ କାମ୍ କରନ୍, କେନ୍ ବି ଆପଣକେ ଆଜିକାଲି ଭଲ୍ ବୋଲିକରି ନାଇଁ କହନ୍ ଆଜ୍ଞା। ଆପଣ ଗାଁରେ ଆପଣଙ୍କର ଜୀବନ ଗଲେ ବି ଆପଣକେ ନାଇଁ କହନ୍ ଯେ ତୁଇ ଭଲ୍ କାମ୍ କରୁଛୁ ବୋଲିକରି। ଆର୍ ଏନ୍ତା କି ଦେଖମା, ଆପଣ ଦୁଇ ଚାର୍ ଲୋକକେ କହେବେ, "ଆଜ୍ଞା, ତମେ ଇ କାମ୍ କର କି ସେ କାମ୍ କର" ବୋଲି, ହେଲେ ଆପଣ କିଏ ଆପଣଙ୍କ କଥା ପଚରଉଛେ? ଯେତେବେଲେ ଆପଣର ଗାଁରେ ଯଦି ଅଲଗା ଗାଁର ଲୋକ୍ ଆସିକରି କହେବା, "ତୁଇ ଇ କାମ୍ କର କି ସେ କାମ୍ କର" ବୋଲି, ସାଙ୍ଗେ ସାଙ୍ଗେ ପୁରା ଘରୁ ଦୁଆର ପୁରା ଫିକି ହେଇକରି ଘରେ ଯେତେ ସାମାନ ପତର ଥିବା, ପଇସା ପତର ଦେଇକରି ବି ସେ କାମଟା କରବେ। ମାତ୍ର ସେ କାମଟା କିଛି କାମରେ ନାଇଁ ଆସେ। ହେଲେ ସରକାର ତରଫରୁ ଇ ଯେନ୍ ସୁଭଦ୍ରା ପଇସା ଯେନ୍ ମାନେ ପାଉଛନ୍, ଯେନ୍ ମା ମାନେ ପାଉଛନ୍, ତାଙ୍କର ଏବେ ରି-କେୱାଇସି ଲିଷ୍ଟଟା ଅଛେ। ଆର୍ ରି-କେୱାଇସି ଲିଷ୍ଟ ଲାଗି ଅଛେ ଯେନ୍ଟା ଆପଣକେ ମୁଇଁ ସବୁ କିଛି ବତାବି, ଆଉ ଆପଣମାନେ କାଏଁ କାଏଁ କାମ୍ କଲେ ଆପଣର ସୁବିଧା ହେବା, ସବୁ କିଛି ମୁଇଁ ଆପଣକେ ଏଇ ଭିଡ଼ିଓ ମାଧ୍ୟମରେ ଜଣାମି। ତ ମେନ୍ କଥା ହେଲା, ଯେତ୍କି ବି ଆମର୍ ସିଏସସି ସେଣ୍ଟର ଭାଇମାନେ ଦୁକାନ ଦେଇଛନ୍, ଯେନ୍ମାନେ କି ସୁଭଦ୍ରା ଯୋଜନା ଅନଲାଇନ୍ କରିଛନ୍, ଆଉ ପ୍ରତ୍ୟେକ ଗାଁ ମାନକେ ବି କହିଛନ୍ ଲୋକମାନେ, ତ ସେମାନେ କୁହାଯାଉଛେ ଯେ ଆପଣମାନେ ଏଇ କାମ୍ କରବେ, ସେ କାମ୍ କରବେ, ଏନ୍ତା କରନ୍, ସେନ୍ତା କରନ୍ ବୋଲିକରି। ହେଲେ କିଏ କାର୍ କଥା ପଚରୁଛେ? ଗାଁ କଣିଆ ସିଗନ୍ ନାକେ ନାଇଁ ବୋଲସନ୍ କେଁ? ପୁରା ସତ୍ କଥା ଏ। ତ ଯେତେବେଲେ ଲୋକମାନେ ଗଭର୍ନମେଣ୍ଟରୁ ପଇସା ନାଇଁ ଆଏସି, ସେ ବେଲକେ ଧାଇଁ ଯାଏସନ୍ ସିଏସସି ସେଣ୍ଟରକେ, "ଦେଖ ରେ ବୁଆ, ମୋର୍ ପଇସା କାଏଁ ଥିଲା ଯେ ନାଇଁ ଆସଲା" ବୋଲିକରି। ହେଲେ ଅସଲ କଥା ଯେନ୍ ସିଏସସି ସେଣ୍ଟର କହିଥିବା ଆଗରୁ, ଯେତେବେଲେ ସିଏସସି ସେଣ୍ଟର ଭାଇମାନେ କହେସନ୍, "ଇ କାମ୍ କରବ ଗୋ, ସେ କାମ୍ କରବ" ବୋଲିକରି, ହେଲେ ସେ ବେଲକେ କାଏଁ ବୋଲବେ? "ନାଇଁ, ହେ ସିଏସସି ସେଣ୍ଟର ବାଲା ପଇସା ଖାଇବା ଲାଗି ହେ କଥା କହୁଛେ" ବୋଲବେ। ହେଲେ ଯେତେବେଲେ ଗଭର୍ନମେଣ୍ଟରୁ ପଇସା ନାଇଁ ମିଲବା, ସେ ଟାଇମ୍ରେ ଆଜ୍ଞା ଆମର୍ ଇ ଭିଡ଼ିଓର କଥା ମନେ ପଡ଼ବା, ତାପରେ ଯେନ୍ ସିଏସସି ସେଣ୍ଟର ବାଲା କଥା ମନେ ପଡ଼ବା। ଇଟା ହଉଛେ 100% ଗ୍ୟାରେଣ୍ଟି। ଯଦି ବିଶ୍ୱାସ ନାଇଁ ଲାଗୁଛେ, ଆପଣ ଖାତା ଗୁଟକେ ଲେଖିକରି ରଖିଥନ୍, ତାପରେ ମତେ କହେବେ ଆଜ୍ଞା। ତ ଏବେ ସରକାର ତରଫରୁ ଯେତ୍କି ବି ମା ମାନେ ସୁଭଦ୍ରା ପଇସା ପାଉଛନ୍, ଆଉ ଯେନ୍ ମାନେ ନୂଆ କରି ଆବେଦନ କରିଥିଲେ, ତାପରେ ସମସ୍ତଙ୍କର ଯେନ୍ଟା କି କେତେ ଲୋକର ଲିଷ୍ଟ ମାନେ ଆସିଛେ ରି-କେୱାଇସି। ତ ରି-କେୱାଇସିର ଅର୍ଥ କାଣା ହଉଛେ? ଆପଣକେ ଫିଙ୍ଗର ପ୍ରିଣ୍ଟ ଦେଇକରି କେୱାଇସି କରବାର ଜରୁରୀ ଅଛେ। ତ ଏବେ ଦେଖନ୍, ଆମର୍ ଯେତ୍କି ବି ସିଏସସି ସେଣ୍ଟର ଅଛନ୍ ଆମର୍ ଓଡ଼ିଶାରେ, ସମସ୍ତେ ଯେନ୍ଟା କି ଆମର୍ ସୁଭଦ୍ରା ପୋର୍ଟାଲରେ ଆବେଦନ କରିଛନ୍, ତାଙ୍କର୍ ପାଖକେ ଯେନ୍ଟା କି ଲିଷ୍ଟଟା, ଡାଟାବେସଟା ପଠେଇଛେ। ତ ସେ ଲିଷ୍ଟରେ ଆପଣ ଦେଖିପାରବେ, ତାଙ୍କର୍ ନାଁ ଗାଁ ମାନେ ସବୁ ଡିଟେଲ୍ ଜାନିପାରବେ। ତ ଆସନ୍, ମୁଇଁ ଗୁଟେ ଦେଖେଇ ଦଉଛେଁ, ଆପଣ ଜାନବାର୍ ଲାଗି ସୁବିଧା ହେବା। ଏବେ ଦେଖନ୍, ଯେନ୍ ମନକେ ଏପ୍ରିଲ ମାସ ଭିତରେ 1 ତାରିଖ ସୁଦ୍ଧା ଯେନ୍ ଆପଣମାନେ ଆବେଦନ କରବାର୍ ଲାଗି ଚାହୁଁଛନ୍, ଯେନ୍ ମନକେ 21 ବର୍ଷ ପୁରି ଯିବା, ସେମାନେ ଏପ୍ରିଲ 1 ତାରିଖ ସୁଦ୍ଧା ଯେନ୍ଟା କି ସୁଭଦ୍ରା ଯୋଜନାଟା ଆବେଦନ କରିପାରବେ। ସରକାର କହିଛନ୍ ଯେ ଆମେ 1 ତାରିଖରୁ ପୋର୍ଟାଲଟା ଓପନ୍ କରିଦେମୁ ବୋଲିକରି। ଆଉ ସେ ଭିତରୁ ଯେନ୍ଟା କି ନନ୍ କେୱାଇସି ଲିଷ୍ଟ ଆସିଛେ, ଇ ଯେନ୍ ନନ୍ କେୱାଇସି ଲିଷ୍ଟଟା ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତ ଆମର ଯେହେତୁ ସିଏସସି ଆଇଡି ଅଛେ, ତ ସିଏସସି ଆଇଡିରେ ଆମେ କ୍ଲିକ୍ କର୍ମା। କ୍ଲିକ୍ କରିସାରିଲା ପରେ ଦେଖନ୍, ଇନେ ଯେନ୍ଟା କି ଲେଖୁଛେ ଆଜ୍ଞା। ତ ଆପଣ କାଏଁ କରବେ? ଦେଖନ୍, ଇନେ ତଲକେ ପଲେଇ ଆସବେ। ପଲେଇ ଆସଲା ପରେ ଇନେ ଲେଖା ହଉଛେ ଦେଖନ୍, ନନ୍ ଇ-କେୱାଇସି ଆପ୍ଲିକେସନ୍, ଯେନ୍ଟା କି ଆପଣ ଡେବ୍ରି ସାଇଟ୍ରେ ଦେଖନ୍, ଇନେ ଆମେ ସବମିଟ୍ କର୍ମା। ତ ଇନେ ଯେତେବେଲେ ସବମିଟ୍ କରୁଛୁଁ, କଲା ପରେ ଇନେ ଲେଖା ହଉଛେ ଡିଷ୍ଟ୍ରିକ୍ଟ। ତ ଇନେ ଆମେ ଡିଷ୍ଟ୍ରିକ୍ଟ ଦେଇ ଦଉଛୁଁ, ଆପଣଙ୍କ ସାମ୍ନାରେ ମୁଇଁ କରବି, ଅଲଗା କିଛି ନାଇଁ। ତ ଇନେ ଦେମା, ଆମେ କଳାହାଣ୍ଡି ଦେମା, କଳାହାଣ୍ଡି ଦେମା, କଳାହାଣ୍ଡି। ତାପରେ ଦେଖନ୍ ବ୍ଲକ୍, ତ ଆପଣଙ୍କର ନିଜର ବ୍ଲକ୍ଟା ଇନେ ସିଲେକ୍ଟ କରବେ। ଆମର ସିଏସସି ସେଣ୍ଟର ଭାଇମାନେ ଜାନିଛନ୍ ନା, କିଛି ବତାବାର ନାଇଁ ପଡ଼େନ ସେମନକେ। ତ ଆମେ ଇନେ ବ୍ଲକ୍ଟା ଦେମା ଭବାନୀପାଟଣା, ତାପରେ ଦେମା ଜିପି, ମାନେ ଗ୍ରାମ ପଞ୍ଚାୟତଟା ଇନେ ଆମେ ସିଲେକ୍ଟ କର୍ମା। ତ ଆମର ଗ୍ରାମ ପଞ୍ଚାୟତ ହିସାବରେ ମୁଇଁ ଦେଖେଇ ଦଉଛେଁ ଗୋଟେ, ଯେନ୍ଟା କି ଆମର ମାଦିଗୁଡ଼ାଟା ଇନେ ଚେକ୍ କରିଦେମା। ଆଜି ମୁଇଁ ମାଦିଗୁଡ଼ା ଚେକ୍ କରୁଛେଁ ନା, ମାଦିଗୁଡ଼ା ରହୁଛେ ଯେନ୍ଟା କି ଆମର ବହୁତ ଗୁଡ଼େ ଲୋକ୍, ରିଲେସନ୍ ଲୋକ୍ ବହୁତ ରହୁଛନ୍, ତ ସେଥିଲାଗି ମୁଇଁ ମାଦିଗୁଡ଼ା ସିଲେକ୍ଟ କଲି। ତ ଇନେ ସିଲେକ୍ଟ କଲା ପରେ ଦେଖନ୍, ଆମେ ତଲକେ ସ୍କ୍ରୋଲ୍ କର୍ମା। ତଲକେ ସ୍କ୍ରୋଲ୍ କଲା ପରେ ଇନେ ଯେନ୍ଟା କି ଗୋଟେ ଗୋଟେ ପଲେଇ ଆଉଛେ, ତାଙ୍କର ନାଁ ମାନେ ସବୁ ଲେଖା ହଉଛେ। ଦେଖନ୍, ତାଙ୍କର ସୁଭଦ୍ରାର ଯେନ୍ ଏଲମେଣ୍ଟ ନମ୍ବର, ତାଙ୍କର ମୋବାଇଲ ନମ୍ବର, ତାଙ୍କର ନାମ, ଆଉ ଇନେ ଲେଖା ହେଇଛେ ଏକ୍ସନ୍ ରି-କେୱାଇସି ଲେଖା ହେଇଛେ। ଦେଖନ୍, ଇ ଯେନ୍ ସାଇଟ୍ରେ ଦେଖନ୍, ଏକ୍ସନ୍ ରି-କେୱାଇସି ଲେଖା ହେଇଛେ। ପହଲା କଥା ହେଲା, ଯେତେବେଲେ ଆପଣମାନେ ଯେନ୍ ସୁଭଦ୍ରା ପୋର୍ଟାଲ ଲାଗି ଆବେଦନ ନାଇଁ କରିଥିଲେ ନୂଆ ନୂଆ, ତ ବିନା ଓଟିପିରେ ଆପଣମାନେ କରିଥିଲେ ଆଜ୍ଞା। ନାଇଁ, ଓଟିପି ଦେଇକରି କରିଥିଲେ, ଓଟିପି ଦେଲା ବେଲକେ କରିଥିଲେ, ହେଲେ ଆପଣ ଫିଙ୍ଗର ପ୍ରିଣ୍ଟ ନାଇଁ ଦେଇଥାଇ। ତ ସେ ମା ମନକେ କାଣା କି ଆଉ ଥରେ ରି-କେୱାଇସି କରବା ଲାଗି କୁହାଯାଇଛେ। ତ ଏବେ ପତେ ବି ଦେଖୁଁ ବୋଲେ ବହୁତ ସାରା ମା ମାନେ ଛାଣି ହେଇଛନ୍, ଖାସ୍ କରି ଆମର ବଲାଙ୍ଗୀର ଜିଲ୍ଲାରେ ବେଶୀ କରି ଅଛନ୍। ବଲାଙ୍ଗୀର ଜିଲ୍ଲା, ତାପରେ ରହେଲା ଆମର ରାୟଗଡ଼ା ଜିଲ୍ଲା। ରାୟଗଡ଼ା ଜିଲ୍ଲାରେ ଆଜ୍ଞା ବହୁତ ଗୁଡ଼େ ମା ମାନେ ଛାଣି ହେଇଛନ୍, ଯେନ୍ ମାନେ କି ରି-କେୱାଇସି ନାଇଁ କରବା। ତ ସେମାନକେ ମୁଇଁ ଅନୁରୋଧ କରୁଛେଁ, ଯଦି ଆପଣମାନେ ଆମର ବଲାଙ୍ଗୀର ଜିଲ୍ଲା, ତ ଆମର ଚ୍ୟାନେଲରେ ପ୍ରାୟତଃ ବଲାଙ୍ଗୀର ଜିଲ୍ଲା 50% ଚ୍ୟାନେଲ୍ ଦେଖୁଛନ୍, ତାର ସଙ୍ଗେ ସଙ୍ଗେ ଆମର ରାୟଗଡ଼ା ଜିଲ୍ଲାରେ ବି ବହୁତ ସାରା ଆମର ଅଡ଼ିଏନ୍ସ ରହୁଛନ୍। ତ ସମକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଏଇ ଭଳିଆ ରି-କେୱାଇସି ଦେଖିଦେବେ। ତ ଆପଣ ସିଏସସି ସେଣ୍ଟରକେ ଆଉ ଗୋଟେ ଭୁଲ କାଣା କରିଛନ୍, ଆପଣମାନେ ଯେନ୍ ନମ୍ବରଟା ଦେଇଛନ୍, ସେ ନମ୍ବର କାଁ ହେଇଛେ ନା, ଆପଣକେ କଲ୍ ଲଗାଲେ କଲ୍ ବି ନାଇଁ ଲାଗ୍ବା। କେତେବେଲେ not reachable ବୋଲୁଛେ, କେତେବେଲେ ପଇସା ନାଇଁ ନା ଇ ମୋବାଇଲ ନମ୍ବର ଥି ବୋଲୁଛେ, ଏନ୍ତା ବିଭିନ୍ନ କଥା କହୁଛେ। ଯେତେବେଲେ ଆମର ସିଏସସି ସେଣ୍ଟର ଭାଇମାନେ କଲ୍ କରୁଛନ୍, ସେ ସମୟରେ ଆପଣମାନେ ବାହାର ରାଜ୍ୟକେ ପଲେଇ ଯାଉଛନ୍ କାମ କରବା ଲାଗି। ସତ୍ କଥା ବି, ପେଟର ପୁଷବା ଲାଗି ତ ଯେନେ ଯିବା ପଡ଼ବା ନା, ତ ଘରେ ବସିଥିଲେ ହେବା କେଁ? ତ ମେନ୍ କଥା ହେଲା, ଯେତେବେଲେ ଆପଣମାନେ ଇ କାମ ଯଦି ନାଇଁ କରବେ ବୋଲେ ନାଇଁ ମିଲେ ପଇସା ଆଜ୍ଞା। ଆଗରୁ ବି ଆମେ ଇ କଥା କହିଥିଲୁ ଆପଣକେ, ଇ କାମ କରନ୍ ବୋଲିକରି, ହେଲେ ଆମର୍ କଥା କିଏ ପଚରୁଛେ? ହେନ୍ତା ବି ତ ଆମେ ସୁଭଦ୍ରା ଗଲା ଥର ପେଇଛୁଁ, ଆର୍ ଇଥର ନାଇଁ ମିଲବା ବୋଲି। ଇଥର ଆପଣକେ ଯେତେବେଲେ ପଇସା ନାଇଁ ମିଲବା, ତାପରେ ଆଜ୍ଞା ଆମର୍ କଥାଟା ମନେ ପଡ଼ିଯାଉଛେ। ସିଧା କଥା କହିସି ଆଜ୍ଞା ମୁଇଁ, ଯେନ୍ଟା ବି ପେଟେ ଅଧେ ଆର୍ ଭଟେ ଅଧେର କଥାବାର୍ତ୍ତା ନାଇଁ କହେ, ଯେନ୍ଟା ପୁରା ଖୁଲା କଥା ଓପନ୍ କହିସି ମୁଇଁ। ତ କାଏଁଥି ଲାଗି କଥା କହୁଛେଁ ନା, ଆପଣଙ୍କର ସୁବିଧା ଲାଗି। ଆଜ୍ଞା ଜାଣିଥିବେ ମାର୍ରି ଗାଏ ଗୁରସ୍ ଦେସି ବୋଲିକରି। ଆପଣକେ ଆମେ ବାରମ୍ବାର ପ୍ରତ୍ୟେକ ଭିଡ଼ିଓରେ କହୁଛୁ, ଆପଣ ଇ କାମ କରନ୍ ବୋଲିକରି। ଆଉ ବାରମ୍ବାର 10 ଥର ସେ ଭଳିଆ ଭିଡ଼ିଓଟା ଆମେ ପ୍ରଚାର ନାଇଁ କରୁଥୁଁ, କେବଳ ଆପଣଙ୍କର ସୁବିଧା ଲାଗି। ତ ଏଇ ଯେନ୍ ଆକ୍ସନ୍ ଦିଆହେଇଛେ, ଦେଖୁନ୍ ମୁଇଁ ଦେଖେଇ ଦଉଛେଁ। ଇନେ ଯଦି ରି-କେୱାଇସି ଅପସନ୍ ଦଉଛେ, ଇନେ ଆମେ ସିଲେକ୍ଟ କର୍ମା। ଇନେ ସିଲେକ୍ଟ କଲା ପରେ ଦେଖୁନ୍ ତଲକେ ପଲେଇ ଆସ୍ମା। ପଲେଇ ଆସ୍ଲା ପରେ ଇନେ ଯେନ୍ଟା କି ଆମର ରହୁଛେ କେନ୍ ଟର୍ମ ଆଣ୍ଡ କଣ୍ଡିସନ୍, ଇନେ ଦେଇଦେବେ। ଟର୍ମ ଆଣ୍ଡ କଣ୍ଡିସନ୍ ଓକେ କଲେ ଆଉ ପ୍ରୋସିଡ୍ ଟୁ ଭେରିଫାଇ ଇ-କେୱାଇସି, ମାନେ ଇନେ ଯଦି ସିଲେକ୍ଟ କରିଦେବେ ବୋଲେ ଆଉ କେୱାଇସି ହେଇଯିବା। ତ ଇନର୍ ଲାଗି ଆପଣ ଫେସ୍ କେୱାଇସି ବି କରିପାରବେ, ଫେସ୍ରେ ବି କେୱାଇସି ହେଇପାରବା। ତାପରେ ଗଲା, କାଣା ବୋଲସନ୍, ଆପଣଙ୍କର ଫିଙ୍ଗର ପ୍ରିଣ୍ଟ ଦ୍ୱାରା ବି ହେଇପାରବା କି I scanner ଦେଇ ବି ଆପଣ କେୱାଇସି ହେଇପାରବା ଆଜ୍ଞା। ତ ଯେନ୍ଟା କି ଆପଣ ସିଧାସଳଖ ଇନେ ସାଫ ସାଫ ବି ଓଡ଼ିଆରେ ବି ମେନସନ୍ କରିଛନ୍, ଟର୍ମ ଆଣ୍ଡ କଣ୍ଡିସନ୍ ଲେଖା ହେଇଛେ। ଦେଖୁନ୍, ମୁଁ ଧାରକ ଏତଦ୍ୱାରା ମୋର ସମ୍ମତି ଦଉଛେଁ, ଆଉ ମୋରଟା ଯେନ୍ଟା କେୱାଇସି କଲା ପରେ ଆବ ମିଲବା ବୋଲିକରି ମାନେ କୁହାଯାଉଛେ। ମାନେ ସାଫ ସାଫ କଥା ବୋଲେ ଆପଣ ବଞ୍ଚିଛନ୍ କି ମରିଛନ୍, ସେଟା ଖାଲି ଗଭର୍ନମେଣ୍ଟ ଚାହୁଁଛନ୍ ଯେ ଆପଣ ବଞ୍ଚିଛନ୍ କି ମରିଛନ୍ ବୋଲି, ସେଥିଲାଗି କାଏଁ କରୁଛନ୍, ଫିଙ୍ଗର ପ୍ରିଣ୍ଟ ଦଉଛନ୍। ଆକ୍ଚୁଆଲି କାଣା ହଉଛେ ଦେଖୁନ୍, ଆଜି ଡେଟ୍ରେ ଦେଖୁନ୍ ବୋଲେ ଜଣେ ଜଣେ ଲୋକ୍ ଗାଁ ମନକେ ଯେନ୍ ସୁଭଦ୍ରା ଥରେ ପାଇକରି ବି ଜଣେ ଦୁଇଟା ଟପକି ବି ଯାଇଥିବେ। ଆଜିର ଜୀବନ କାଲକେ ନାଇଁ ଆର୍ ବାସି ଥିରକେ ଆସ୍ ନାଇଁ ବୋଲସନ୍। ତ ଠିକ୍ ସେଥିଲାଗି କାଣା ଓଟିପିରେ ଯେନ୍ଟା କରିଛନ୍, ତ ଫିଙ୍ଗର ପ୍ରିଣ୍ଟ ଦେଲେ ଜଣା ପଡ଼୍ସି ଆଜ୍ଞା ଯେ ପ୍ରକୃତରେ କାଣା ହେଇଛେ ବୋଲି। ସେଥିଲାଗି ସରକାର ଇ ଭଳିଆ ବ୍ୟବସ୍ଥା କରିଛନ୍। ତ ସମସ୍ତଙ୍କୁ ମୁଇଁ ଅନୁରୋଧ, ଯେନ୍ ମାନେ ଇ ଭଳିଆ ଆପଣଙ୍କର ଦେଖଉଛେ ସିଏସସି ସେଣ୍ଟର ଭାଇମାନକେ ମୁଇଁ ଅନୁରୋଧ କରୁଛେଁ, ତ ଆପଣ ଯେନ୍ ଦୁକାନ ଦେଇଛନ୍, ଇ ଭଳିଆ ଆପଣଙ୍କର ଡାଟା ଦେଖିଦିଅନ୍, ଆପଣ ଗାଁର ଲିଷ୍ଟ କାଢ଼ି ଦିଅନ୍, ଆଉ ଲିଷ୍ଟ କାଢ଼ି କରି ଯେନ୍ ବାରଦ୍ୱାର ନାଇଁ ରହୁଛି କେ, ବାରଦ୍ୱାର ସାମ୍ନାନେ ଗେଟ୍ ନେ ଏଖା ଛାପି ଦେଇଥ। ଆଉ ପ୍ରିଣ୍ଟ ତିନ୍ ଚାର୍ ଜାଗାନେ ଛାପି କରି କହିଦିଅ ଯେ ଆପଣ ଗାଁର ଲୋକମାନେ ଆଉ ଥରେ ଆସିକରି କେୱାଇସି କରନ୍ ବୋଲିକରି, ଯେନ୍ ମାନଙ୍କର ଛାଡ଼ି ହେଇଛନ୍, ଇ ଯେନ୍ ପୋର୍ଟାଲରେ ଯେନ୍ ମାନଙ୍କର ନାଁଟା ଶୋ କରବା, ସେମାନକେ କହେବେ। ନାଇଁ ହେଲେ ଆଜ୍ଞା ଦେଖୁନ୍, ଆପଣକେ ପଇସା ବି ନାଇଁ ପାନ୍, ଫେର୍ ଅସୁବିଧା ମାନେ ପଡ଼ିଯିବେ। ତ ସେଥିଲାଗି ଆପଣମାନେ ସଠିକ୍ ଚ୍ୟାନେଲ୍ ଦେଖବେ, ସଠିକ୍ ଜିନିଷ୍ ହିଁ ଆପଣମାନେ ଜାଣବାର୍ ଲାଗି ପାଇପାରବେ। ତ ସେଥିଲାଗି ପହଲା କରି ଦେଖୁଛନ୍ ବୋଲେ ଆମର ଫେସବୁକ୍ରେ ଫଲୋ କରିଥନ୍, ଆଉ ୟୁଟ୍ୟୁବ୍ରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଗୋଟେ ଠୁକି ଦେଇଥିବେ। ଆଉ ଗୋଟେ କଥା ମନେ ରଖନ୍, ଆପଣମାନେ ଯେତେବେଲେ ଇ ଯେନ୍ ସୁଭଦ୍ରା ପଇସା ବିଭିନ୍ନ ପ୍ରକାର କାରଣ ଲାଗି ଯେନ୍ ଅଣ୍ଡର ପ୍ରୋସେସିଂ ରହିଯାଇଛେ, ତ ସେମାନକେ କିଛି କରବାର୍ ନାଇଁ ପଡ଼େ। କେବଲ ରି-କେୱାଇସି ବାଲେ କେବଲ ଇଟା ଅପସନ୍ ଦେଇଛେ। ଆର୍ ଯଦି ଆପଣ ପଇସା ନାଇଁ ପାଇବା, ଆପଣ ଧାନ ମଣ୍ଡି ଲାଗି ରିଜେକ୍ଟ ହେଇଯାଇଛନ୍, ଇନକମ୍ ଟ୍ୟାକ୍ସ ଲାଗି, ତାପରେ ଗଲା ବିଭିନ୍ନ କାରଣ ଲାଗି ବୋଇଲେ ଆପଣ କାଏଁ କରବେ? ଆପଣଙ୍କର ଅଞ୍ଚଳର ଯେନ୍ ପିଓ ଅଛେ, ତାଙ୍କର ପାଖେ ଫିଜିକାଲ ଭେରିଫିକେସନ୍ କରିଦେବେ। ତାପରେ ରହେଲା ଆପଣଙ୍କର ଯେନ୍ ବ୍ଲକ୍ ରହୁଛନ୍, ବ୍ଲକ୍ରେ ବି ଆପଣ ଫିଜିକାଲ ଭେରିଫିକେସନ୍ କରିପାରବେ। ତ ଯଦି ଆପଣ ବ୍ଲକ୍ରେ ଫିଜିକାଲ ଭେରିଫିକେସନ୍ କରବାର୍ ଲାଗି ଯାଉଛନ୍ ବୋଇଲେ ଆପଣଙ୍କର ପଞ୍ଚାୟତର ଯେନ୍ ସରପଞ୍ଚ ରହୁଛନ୍, ମନେ ରଖୁନ୍, ଆପଣଙ୍କର ପଞ୍ଚାୟତର ଯେନ୍ ସରପଞ୍ଚ ରହୁଛନ୍, ତାଙ୍କରନୁ ଗୁଟେ ଲେଖା ନେଇକରି ଯିବେ। ଲେଖା ନେଇକରି ଗଲା ପରେ କାଁ ହେବା ନା ଆପଣ ଫିଜିକାଲ ଭେରିଫିକେସନ୍ କରାବା। ପ୍ରାୟତଃ ଆମର 90% ଲୋକ୍ ନନ୍ ଏନ୍ଏଫ୍ଏସ୍ଏ ଲାଗି କଟିଛନ୍। ମାନେ ନୂଆ ନୂଆ ବାହା ହେଲେ, ବାହା ହେଲା ପରେ ଥରେ ଦୁଇଥର ସୁଭଦ୍ରା ପାଇଲେ, ରାସନ କାର୍ଡ଼ କାଟିଦେଲେ, ରାସନ କାର୍ଡ଼ କାଟଲା ପରେ ନୂଆ ରାସନ କାର୍ଡ଼ ଆପ୍ଲାଏ କଲେ। ନୂଆ ରାସନ କାର୍ଡ଼ ଯେତେବେଲେ ଚୁରକ କରି ଭୁରକ କରି କାଟିଦେଲା ପରେ କାଏଁ ହେଇଛେ ନା ଆପଣ ନନ୍ ଏନ୍ଏଫ୍ଏସ୍ଏ ଦେଖଉଛେ। ତ ନନ୍ ଏନ୍ଏଫ୍ଏସ୍ଏ ଦେଖାବା କାରଣ ହେଲା, ଆପଣଙ୍କର ରାସନ କାର୍ଡ଼ ଏବେ ପାଇଛନ୍, ନୂଆ ଆପ୍ଲାଏ କଲା ପରେ ନୂଆଟା ପାଇଲ। କାଁ ଯେ ଆଜିକାଲି ବାହା ହେଲା ପରେ ସମସ୍ତେ ଭିନେ ହଉଛନ୍, ରାସନ କାର୍ଡ଼ ଗୁଟେ କଲେ ବିଭିନ୍ନ ପ୍ରକାର ସୁବିଧା ମିଲବା, ପିଏମ୍ କିଷାନ, ସିଏମ୍ କିଷାନ ବୋଲିକରି। ତ ସେଥିଲାଗି ସମସ୍ତେ ବାହା ହେଲା ତାପରେ ନୂଆ ରାସନ କାର୍ଡ଼ ଆପ୍ଲାଏ କରୁଛନ୍। ତ ଯାର୍ ଦ୍ୱାରା କି ଆପଣ ସୁଭଦ୍ରା ପୋର୍ଟାଲ ଉପରେ ମାଡ଼ ପଡ଼ିଯାଉଛି ଆଜ୍ଞା। ମାନେ ସୁଭଦ୍ରା ପୋର୍ଟାଲ ଲେଖିଦେଉଛେ ନନ୍ ଏନ୍ଏଫ୍ଏସ୍ଏ। ତ ସେଥିଲାଗି ଆପଣଙ୍କୁ ମୁଇଁ କହୁଛେଁ ଯେ ଆପଣଙ୍କର ବ୍ଲକରେ ହଉ କିମ୍ବା ଆପଣଙ୍କର ପଞ୍ଚାୟତରେ ବି ହଉ, ଯେନେ ଦୁଇ ଜାଗା ଭିତରୁ ଯେନେ ବି ଆପଣଙ୍କୁ ପସନ୍ଦ ଲାଗୁଛେ, ସେନେ ଆପଣ ରି-କେୱାଇସି କରିଦିଅନ୍, ଯାର୍ ଦ୍ୱାରା କି ଆପଣଙ୍କୁ ପଇସା ବି ମିଲବା, ଆପଣ ଆଗାମୀ ଦିନରେ ପଇସା ପାଇବେ। ଇଥର ତ ନାଇଁ ମିଲି, କିଛି କଥା ନାଇଁ ସେ, ଆର୍ ଥରକେ ଆପଣ ପାଇପାରବେ। ତ ସେଥିଲାଗି ଇ କାମ କରିଦିଅନ୍। ଆର୍ ଏବେ ଯଦି ନାଇଁ କରବେ, ଲାଷ୍ଟକେ ଯେତେବେଲେ ପଇସା ଆସବା, ସେ ଟାଇମ୍କେ ବୋଲବେ ଆମରଟା ପଇସା ନାଇଁ ହଉଛେ, କାଏଁଟା ପଇସା ଆସବା? ତ ସେଥିଲାଗି ଟାଇମ୍ ଥିବା ଆଗରୁ ଇ କାମ ମାନେ କରବେ।